ହଁ, ହ୍ୟାଲୋ। दिल का धड़कन ପାନ ବାହାର, ଗୁଟଖା ନି ହେଲେ କାଁ ହେଲା, ବିଡ଼ି ବି ନି ହେଲେ କାଁ ହେଲା, ଚକୋଲେଟ୍ ନି ହେଲେ କାଁ ହେଲା, ଦିଲ ବାହାର ନି ହେଲେ କାଁ ହେଲା, मोर दिल का धड़कन है तुम। ହେଁ? ତୋର ବୁଆ ନାଇଁ ନ? ତୋର ଭାଇ ଯେ? ଠିକ୍ ଅଛେ, ଯିମି କହୁଥିଲି ଯେ। ଶଲା ଅଡୁଆ କାଣା କି ମୋର୍ ପାଖେ ଗାଡ଼ି ନାଇଁ ନ ବଇଛନ୍, ମା କସମ୍ ୟାର, କାର୍ ନେ ଆଡଜଷ୍ଟ କରମି କି ଭାବୁଛେଁ ୟାର। ଜାନା ତ, ଗାଡ଼ି ଘୋଡ଼ା ମିଲଲା ମିସ୍ ଆଡଜଷ୍ଟ କରିଦେମା। ମା, ଗାଡ଼ି ଚୁନା ହେଇଗଲା ନ, କେନ୍ତା କରମୁ ଯେ? ଏ ହୋ, ଗାଡ଼ି ଚୁନା ହେଇଗଲା, କଲେଜ ଖୁଲା ଦେଖ, ସଜା ହୋ। ମା, ପୁଛାରେ ପଡ଼ିଛି ଚୁନା ଗାଡ଼ି। ଏ ରୁନା ରେ ସାଇକେଲ ଆନିଥିଲା ହୋ। ସାଇକେଲ ଗୋଟେ ପଛେ ପୁଛା ନି କରତେ। ମା, ରୁନା ମୋଲା ଯେ ସାଇକେଲ ହୋ। ଏ ହୋ। ଓ, ଗାଡ଼ି ସଫା କରୁଛେ, ମା କସମ ୟାର। ଗାଡ଼ି ଚୁନା ହେଇଗଲା ରେ ଗୋ। କେନ୍ତା ରେ ମା, ଚୁନା ହେଇଗଲା ନା। ଏ ବୋ ଗାଡ଼ି ପୁରା। ପୁଛି ପୁଛି ମୋର୍ ହାତ୍ ଦୁଖେଇ ଗଲା ନେ ବୋ। ହଁ, ହଁ, ତ ଥୁଇ ଦିନ। ଓ, ଶୁନୁଛ କାଁ? ଗାଡ଼ି ଟିକେ ଦେବ କେଁ ବୋଲଥିନି। ପୁଆ, ଏବେ ଚିଲ୍ହେ ବି 10 ଟଙ୍କା ଲାଗୁଛେ, ମା କସମ ୟାର, ତମର ଗାଡ଼ି 10 ଟଙ୍କା କହେସି ବେଟା, 10 ଟଙ୍କା। ଏନ୍ତା ଗୁଗଲ ପେ କର, ତୋର ମୋବାଇଲ ଦେଖା, ଗୁଗଲ ପେ କଲେ ତୋର ଡିସପ୍ଲେ ଚଟକି ଯିବା। ପୁରା ବ୍ଲାକ୍ ହେଇଯିବା ବୋ। ଦେ, ଦେ, ଏନ୍ତା ତୋର ଗାଡ଼ି ଫେଲ୍ ହେ ତ। ହଁ, ଦେଖେଇ ଦଉଛେ ଚାବି, ତୁଇ ଭଙ୍ଗା ଦବୁ। ତୋର ବୁଗି ଦେଖ ପାରବୋ। ପୁରା ବୁଲେଟ ଫେଲ୍ ହେଇଯିବା। ବୁଲେଟ ଫେଲ୍ ହେଇଯିବା। ପୁରା ଯେନ୍ତା ଲାଗ୍ସି ଯେ। ବୁଗି ଦେଖୁଛେ। ହଁ, ବୁଗି ଦେଖ। ଆରାମ ସେ, ଆରାମ ସେ, ଆରାମ ସେ, ଆରାମ ସେ। ଆରାମ ସେ ବୁଗୋ। ଦେବ, ଷ୍ଟାର୍ଟ ମାରୁଛେ। ପୁରା କଲେ କଲେ, ହଁ, ପୁରା କଲେ କଲେ। ଏ ବୋ, ଆମର ଗାଡ଼ି ନେଇକରି ପଲାଲା ରେ ବୋ। ଦେଖ ତ, ଆମର ବୁଢ଼ା। ଏ ବୋ, ଆମର ବୁଲେଟ ଏନ୍ତା ଗାଡ଼ି। ଆରେ ବୁଆ ରେ, ଏ ବୁଆ। ଯାହା ବି ହୋ, ଗାଡ଼ି ତ ଆଡଜଷ୍ଟ ହେଲା। ବିଚରା ମାନେ 50,000 କହୁଥିସନ୍। ଯାହା ବି ହୋ, ନାଇଁ ନ ୟାର। ଇଆଡ଼ୁ ବୁକଲେ ମା କସମ ଯେନ୍ ଲଗେଇ ଦେଇଛେ ଯେ ବୁଆ ଗୋ। Oh no! Oh no! ଯେନ୍ ପିଟା ପିଟି ଦେଇଛନ୍ ପୁଏ, ବାପରେ। ଭଲ୍ ନାଇଁ କଲେ ବୋ, ତମକେ ପାପ୍ ଲାଗ୍ବା ହେଲା ତ। ହଁ।